ତୁମର ବାଲ୍ ଟା ତ ପୁରା ନଲିଆ ଗତ ଲଗେ ଇତେ। କାଁ କର୍ମା ବାବୁ, 3 ମାସ୍‌ର ଲକଡାଉନ ଥି ତ ବଢ଼ି ଯାଇଛେ। ଆଉ ତୋରଟା ବି ତ ପୁରା ଝୁଡ଼କେ ଲେଇଛେ, ଚରେ ଘରା କଲେ ବି ପାନି ନି ଗଲେ। ହେନ୍ତା କଥା ନୁହେଁ, ଇଟା ମୋର୍ ଷ୍ଟାଇଲ୍ ଏ। ପୁରା ଗନ୍ଧେଇ ଦେଲ ହୋ। ତୁମର ଦୁହି ଜନର କଚର କଚର ଥି ମାହୋଲ ଚେଞ୍ଜ କରଲି। ଏ ଚୁପ୍ ତ, ନାହେଲେ ବାଲ୍ ବଦଲା କାନ୍ କାଟି ହେଇଯିବା। ହଁ, ହଁ, କାଟ, କାଟ। ଏ ବାବୁ। କାଁ ହେଲା କହ? ଆଚ୍ଛା ପୁତ୍ରା, ବାଲ୍ କାଟବାର କେତେ ଟଙ୍କା? ମୁଡ଼ର ବାଲ୍ 50 ଟଙ୍କା। ଆଉ ଦାଢ଼ି ଆଉ ମେଛା? ଦାଢ଼ି ମେଛା 40 ଟଙ୍କା। ତାନୁ ତଲକେ ଟିକେ ଚଲ୍, ଛାତିର ବାଲ୍। କାଏଁ? ଛାତିର ବାଲ୍ 20 ଟଙ୍କା। ତାନୁ ତଲର ବାଲ୍? କେନର ବାଲ୍? ତାନୁ ତଲର ବାଲ୍। ମୁଇଁ ନି କାଟେ ହେନର ବାଲ୍, ଭାଗ। ବାଲ୍ ବଦଲା ଡାଲ୍ କାଟିଦେବି। କାଁ ଯେ ରାଗୁଛୁ ରେ ବାବୁ? ମୁଇଁ ବାଲ୍ କାଟବାଲି ସେଲୁନ୍ ଖୋଲିଛେଁ କି ଘାସ କାଟବାଲି? ହ୍ୟାଲୋ। ହଁ, କହ ରେ ମୋର୍ ସୁନ୍ଦରୀ ମାଇକିଆଁ। ଯାଇଥିଲି ବ୍ୟୁଟି ପାର୍ଲର ଯେ ବ୍ୟୁଟି ପାର୍ଲର ବନ୍ଦ ଅଛି। ତୁମେ ଜଲଦି ତୁମର ଖୁରା, କଇଁଚି, ବନିଆ ଧରିକରି ଘରକେ ପଲେଇ ଆସ। କେନ୍ତା କଥା ଲାଗ୍ସୁ ରେ? ତୁମେ ଆସ ଜଲଦି, ମୋର ଆଇବ୍ରୋ ସେଭ୍ ଆଉ ବାଲ୍ କାଟିଦେବ। ହେତ୍କି ଦିନ ବାଲ୍ ବୋଲି ନିହା କାଟି, ଆଇବ୍ରୋ ସେଭ୍ ନିହା କରି ଯେ ପେତେନ୍ ଲେଖେ ଦିଶୁଛି। ଗୁଟେ କଥା କହେବି, ତୁଇ ଏଖେନ୍ ପେତେନ୍ ଲେଖେ ନି ଦିଶବାର୍, ତୁଇ ପହେଲା ନୁ ପେତେନ୍ ହଉ।